ଆମେ ଅଛୁଁ ଶାନ୍ତନୁ ଦାସଙ୍କର 3D photo exhibition, ଯେନ୍ଟାକି ହୋଟେଲ ଡଲଫିନ୍‌ରେ ହଉଛେ ଆଜି ସମ୍ବଲପୁରନେ। ପଶ୍ଚିମାଞ୍ଚଳ ଟିଭିର ସବୁ ଦର୍ଶକମାନଙ୍କୁ ପରିଚୟ କରେଇଦେମି ଶାନ୍ତନୁ ଦାସ। ସେ ନିକଟ ଅତୀତରେ ଦୁଇଟା ସିନେମା କରିକରି, ମାନେ ଗୁଟେ ଅଦ୍ଭୁତ ଜଙ୍ଗଲ, ମାନେ ବୁଢ଼ା ରାଜା ଜଙ୍ଗଲକେ ବ୍ୟାକଗ୍ରାଉଣ୍ଡରେ ରଖିକରି ଏଲିଏନ୍ ମାନେ ଆସିଛନ୍ ଆଉ ସେନେ ବିଭିନ୍ନ ପ୍ରକାର କାରନାମା ହଉଛେ, ଯେନ୍ଟାକି ଲୋକମାନଙ୍କୁ ବହୁତ ପସନ୍ଦ ଆସିଥିଲା। ଆଉ ସମ୍ବଲପୁରୀଥି ଆମର୍ ଭାଷାଥି କଲା ବେଲକେ ଗୁଟେ ଲାଗ୍ସି କି ଆମେ ଲୁକ୍ ଆଣ୍ଡ ଫିଲ୍ ଯେନ୍ତା ହଲିଉଡ଼, ବଲିଉଡ଼ ବାଗି ସେ ଚେଷ୍ଟା କରସନ୍। ସମ୍ବଲପୁରରେ ବହୁତ କିଛି ସାଧନ ନାଇଁନ, ଫିର୍ ବି ଆଜି ଇଟା ଗୁଟେ ଫାର୍ଷ୍ଟ ଅଫ୍ it's kind, ମାନେ ସମ୍ବଲପୁରରେ ଏନ୍ତା ନାଇଁ ହେଇ। ଆମେ ଇ ପ୍ରୋଗ୍ରାମଟା କରିକିରି ବି ଆମକୁ ବହୁତ ଗର୍ବିତ ଲାଗୁଛେ, କାରଣ ଆମେ ଏନ୍ତା ପ୍ରାୟ ବମ୍ବେ ଫମ୍ବେରେ କି ବଡ଼ ବଡ଼ ଜାଗା ମାନକେ ଦେଖସୁଁ, ଏନ୍ତା ଆଟେମ୍ପ୍ଟ ନାଇଁ କର। ଇ ଆଇଡ଼ିଆଟା କେନ୍ତା କରି ଆଇଲା? ଇଟା କେନ୍ତା ଭାବଲେ ଯେ 3D ଲାଗି ସମ୍ବଲପୁରରେ ଗୁଟେ? ମତେ ପର୍ସନାଲି 3D ପ୍ରତି ୱିକନେସ୍ ଥିଲା ଆଗରୁ। ଯେତେବେଲେ ବି 3D film ଲାଗ୍ସି କି 3D କିଛି ଗୁଟେ ହେସି, ସେତ୍କି ବେଲେ ମୋର୍ ବହୁତ ଇଣ୍ଟରେଷ୍ଟ ହେସି କି କେନ୍ତା ବଢ଼ିଆ ଲାଗ୍ବା, କେନ୍ତା ଜୀବନ୍ତ ଦିଶବା, କେନ୍ତା ଇଏ ଲାଗ୍ବା। କିନ୍ତୁ ଇଟାକେ ଫଟୋରେ, ଦିନେ ମୁଇଁ ପେଣ୍ଟିଂ କରୁଥିଲି ଆଉ ଭାବଲି କି ଇଟା 3D ଲେଖା ଦିଶଲେ କେନ୍ତା ଦିଶତା। ଫଟୋଟା। ହଁ। ଆଉ ଯେନ୍ ଇଚ୍ଛାଟେ ହେଲା, ମୋର୍ ଫଟୋଟା କେନ୍ତା ଦିଶତା 3Dରେ। ତାର୍ ପରେ ମୁଇଁ ଆରମ୍ଭ କଲି ଷ୍ଟିଲ୍‌ରେ 3D କାମ କରବାର୍। Steel photography. Steel ଫଟୋଗ୍ରାଫିରେ 3D କେନ୍ତା ଦିଶବା। ଆଉ ତାର୍ ପରେ ମୁଇଁ ଭାବଲି, ଆରେ ଏଇଟା ତ ବଢ଼ିଆ ଜିନିଷଟେ ହଉଛେ। ତାର୍ ପରେ ମୁଇଁ ରିଭାଇଜ୍ କରି ଚାଲଲି ସେ ଜିନିଷକେ, ଆଉ ଫିଲ୍ଟର କଲି। ପାଖାପାଖି ବର୍ଷେ ମତେ ଲାଗଲା ଶିଖବାର୍ ଲାଗି ଖାଲି, ଯେ ଭିଡ଼ିଓରେ ଯେନ୍ 3D କରୁଛନ୍, ତାହାକେ ଆମେ ଷ୍ଟିଲ୍‌ରେ କଲେ କାଣା ଏନ୍ତା ମେକାନିଜମ୍ ଅଛେ, ଯେନେ କି ଚଷମାଟେ ପିନ୍ଧଲେ ସେଟା ଉପକିଲା ମାନେ ଡେପ୍ଥ ବଢ଼େଇ ଦଉଛେ, ଆଗକେ ଆଲା ଲେଖା ଦିଶୁଛେ, ପଛକେ ଗଲା, ଇ ଜିନିଷଟା ଆମର କଲି। ଆଉ ଲାଷ୍ଟରେ ଇ ଜିନିଷଟା ମୁଇଁ ପାଇଲି। କିନ୍ତୁ ଏନେ ଦେଖା ଯାଇଛେ ଯେ ଇ ଯେନ୍ ଫଟୋଗ୍ରାଫିଟା ସାଧାରଣ ଫଟୋଗ୍ରାଫିରୁ ଅଲଗା ଏ। ଦେଖମା ଆମେ ଟିକେ ହେନେ ଯେନ୍ ଆପଣ ଏଟା କରିଛନ୍। ଆଜ୍ଞା। ଇ ଜାଗାରେ ଆପଣ, ଇ ଜାଗାରେ ବିଶେଷ କରି ଏଟା ଡେପ୍ଥ କ୍ରିଏସନ୍ ଲାଗି ଯେନ୍ ସାଧାରଣ ଫଟୋ କରାହେସି, ସେ ଫଟୋନୁ ଆପଣ ଏନେ ଯେନ୍ ଗୁଟେ ସେଡ଼୍‌ର ବ୍ୟବହାର ବା ଇ ଗୁଟେ ସ୍କଲ୍, ସ୍କଲ୍‌ର ବା ନାଇଁ, ଯେନ୍ ଡେପ୍ଥ କରିଛନ୍, ସ୍ପେସିଫିକ୍ ତାର୍ ଗୁଟେ ଥ୍ରୀ ଡାଇମେନ୍ସନାଲ୍ ଦେଖାବାର୍ ଲାଗି। ଜେନେରାଲି ଫଟୋ ଆଉ 3D ଫଟୋର ଫରକ୍ କାଣା? ଫଟୋ, 3D photo ଆମର୍ ସାଦା ଫଟୋ ଭିତରେ ଫରକ୍ ଇଟା ଅଛେ। ଦେଖୁନ୍, ଫଟୋ ଟୁ ଡାଇମେନ୍ସନାଲ୍ ହିଁ ଥିସି। କିନ୍ତୁ ଆମେ କେତେବେଲେ କାଁ କରସୁଁ, ବିନା ଚଷମା ଲଗେଇକରି ବି 3D effect ପାଇବାର୍ ଲାଗି ଗୁଟେ ଜିନିଷ, ଜଣେ ଯେନ୍ତା ଇ କ୍ୟାମେରାରେ ମୁଇଁ ଯଦି ହାତଟା ଆଗକେ ବଢ଼େଇ ଦେଲି, ବୋଇଲେ ଆଗକେ ବଢ଼ଲା। ଇଟା ମୁଇଁ ପାପୁଲିଟା ମୋର୍ ମୁହଁ ତୁଳନାରେ ବଡ଼ ଅଛେ। ବଡ଼ ଅଛେ। ତ ଇ ଯେନ୍ ଜିନିଷଟା ହେଲା, ଇଫେକ୍ଟଟା। ଇଟା 2Dରେ ବି ଆମେ 3Dର ଅନୁଭବ କରିପାରୁ। କରିପାରୁ। କିନ୍ତୁ ହେନ୍ତା ଫଟୋକେ ଯଦି ଆମେ ଟିକେ ଆଉ ଏଫେକ୍ଟ ଦେଇଦେମା ଟେକ୍ନିକାଲି, ବେଲେ ସେଟା ପୁରା ଏକଦମ ସେ 3D ଲାଗ୍ବା। କିନ୍ତୁ ଫଟୋ ତ ଆମେ ଦେଖୁଛୁଁ ଇଜିଲି, ବାକି ଫିଲ୍ମ ଆମେ ଯେତେବେଲେ ଦେଖିଥିଲୁ ଶିବା କା ଇନସାଫ ବୋଧେ, କି ଫାର୍ଷ୍ଟ 3D movie ଇଣ୍ଡିଆରେ, ହଁ, ହଁ। ଆମେ ଏଟା ଗେଟି ସିନେମା ହଲ୍‌ରେ ଲାଗିଥିଲା, ବୋଇଲେ ସେନ୍ତା ଗୁଟେ ଏନ୍ତା ଲଡୁ ହେଲା, ଲଡୁ ଦେଇଦେବା, ବନ୍ଧୁକଟେ ଆନିକରି ଏନ୍ତା ଦେଖେଇଦେବା। ଇଟା ମୁଇଁ ବି ଛୁଆ ବେଲେ ଦେଖିଥିଲି। ଇଟା ସବୁ ମାନେ ଇଣ୍ଡିଆରେ 3D movie ବି ଚାଲୁ ହେଲାନ। ଏବେ ତ କିଛି ଫ୍ୟୁଚର ପ୍ଲାନ୍? 3D movie ତ ଇହାଦେ ଟିଭି ପଲେଇ ଆଏଲାନ। ଅର୍ଡିନାରୀ ଫିଲ୍ମକେ ବି ଆପଣ ଟିଭିରେ ଲଗେଇକରି କ୍ୟାମେରା, ମାନେ ଇଏ ଚଷମାଟା ଲଗାଲେ ଆପଣଙ୍କୁ 3D ଦିଶବା। ହଉ, ସେଟା ଲାଗି ଅଲଗା ସୁଟିଂ ଦରକାର ନାଇଁ? ନାଇଁ। ଏଡିଟିଂ ଦରକାର ନାଇଁ? ଏଡିଟିଂ, ସୁଟିଂ ଦରକାର ହିଁ ନାଇଁ। ସେଟା ଇନବିଲ୍ଟ ସଫ୍ଟୱେୟାର ଅଛେ, ସେନେ ଫଟୋକେ ଆଉଟପୁଟ୍ 3Dରେ ହିଁ ଦେବା। ଆଚ୍ଛା, ଆଚ୍ଛା। ଇ ସବୁ ଫଟୋ ହେନ୍ତା କରିଛନ୍ ତ? ନାଇଁ, ଇନେ କେହି ପ୍ରକାରର ସଫ୍ଟୱେୟାର ୟୁଜ୍ ନାଇଁ। ଆଚ୍ଛା। Software in the sense inbuilt 3D software use ନାଇଁ। ଇଟା ପିଓରଲି ଆମର ଯେନ୍ ଜେନେରାଲ ଫଟୋ ଏଡିଟିଂ ସଫ୍ଟୱେୟାର ଫଟୋସପ୍ 7, ଯେନ୍ଟା କି ପୁରୁଣା ଭର୍ସନ ହେ, ସେନେ ସବୁକେ ଏଫେକ୍ଟ ଦେଇକରି କରାହେଇଛେ। ଗୁଟେ ଫଟୋକେ ଘଣ୍ଟେରୁ 2 ଘଣ୍ଟା ସମୟ ଲାଗ୍ସି। ଆଉ ଭିଡ଼ିଓ ଯେନ୍ କହୁଛନ୍, ସିନେମା ମାନେ ହେସି ଆଉ ଦେଖୁଛନ୍ ଟିଭିଥି, ସାଧାରଣ ସିନେମା ସେଟା 3Dରେ। ଦେଖୁନ୍, ଇଂଲିଶ ଫିଲ୍ମ ଯେନ୍ଟା ହଲିଉଡ କରୁଛନ୍, ସେମାନେ ତିନିଟା ଥ୍ରୀ ଡାଇମେନସନ, ମାନେ ତିନିଟା କ୍ୟାମେରା ୟୁଜ୍ କରୁଛନ୍, ତିନିଟା ଅଲଗା ଅଲଗା ଆଙ୍ଗେଲର ଫଟୋ ଉଠେଇକରି ଏଡିଟିଂ। ଆଉ ତାହାକେ ଗୁଟେ ଇଏରେ ମିଶେଇକରି ତାହାକେ ଆଉଟପୁଟ୍ ବାହାର। କିନ୍ତୁ ଜେନେରାଲ ସିନେମା 3D ଦେଖି ହେବା ଯେନ୍ ବୋଇଲେ, ତାହେଲେ କେନ୍ତା କରି ଏଟା ସୁବିଧା, କେନ୍ତା କରି ହେଇପାରବା? ଆପଣ ଇହାଦେ ଧରୁନ୍ ଆମେ କେହନି ବି ଫିଲ୍ମ, ସେଟା କେଜିଏଫ୍ ହଉ କି ବାହୁବଲି ହଉ କି ଏନ୍ତା କେହନି ବି ଫିଲ୍ମ ହଉ, ଯଦି ଆମେ 3D ଦେଖବାକେ ଚାହେମା, ବୋଲେ 3D TV ଅଛେ, କିମ୍ବା ଆମେ ଏନାଲଗ୍ରାଫ ସଫ୍ଟୱେର୍ ଗୁଟେ ଅଛେ, ଆଚ୍ଛା। ସେ ସଫ୍ଟୱେର୍‌କେ ଯଦି କମ୍ପ୍ୟୁଟରରେ ଲୋଡ୍ କରବେ, ବେଲେ ସେ ଭିଡିଓକେ 3Dରେ କନଭର୍ଟ କରେଇକରି ଆପଣଙ୍କୁ ଚଷମା ଦରକାର। ସେନେ ଇ ଚଷମା ଦରକାର, ଯେନ୍ଟା ଆମର ଅର୍ଡିନାରୀ, ଇଟା ୟୁନିଭର୍ସାଲ ଚଷମା। ଇ ଚଷମାଟା କାଣା ବହୁତ ଦାମୀ ହେଇਥੇ କି? ନାଇଁ, ଇ ଚଷମା ଯେନ୍ତା ଆପଣ ଫିଲ୍ କରୁଛନ୍, 100-150 ପିସ୍ ଆମେ ଅଡିଏନ୍ସ ଲାଗି ମଗା ହେଇଥିଲା। 25-30 ଟଙ୍କାରେ ଆପଣଙ୍କୁ ମାର୍କେଟରେ ମିଲିଯିବା। ଆମେ ଚଷମାର କଷ୍ଟିଂ ଦେଖମା ବେଲେ ବହୁତ ହେ, କାଗଜ ଖଣ୍ଡେ ଲାଲ ଆଉ ନିଲିଆ ଜରି ଲାଗିଛେ। କିନ୍ତୁ ଇଟା ୟୁନିକ୍ ହେ। ଇଟା ବନାଲେ ଆମକୁ ବନେଇ ହେବା, କିନ୍ତୁ ଫିନିସିଂ ନା ହେଲେ ଇଟାର ଡେପ୍ଥ ଆମେ ନାଇଁ ଆନିପାରେ। ନାଇଁ, ଇତାର ପରେ କାଣା? ମାନେ ଆମେ ଦେଖୁନୁ 3D photo. 3D photo ପରେ ଆଜ୍ଞା ପୁରା ମୁଇଁ ଇତାର ଡିଟରମିଣ୍ଡ ଅଛେଁ। ଆଜି ମୁଇଁ ପ୍ରେସ୍ ମିଟ୍‌ରେ ବି କହେଲି କି ଇତାର ପରେ ମୁଇଁ 3D ଏଲିଗେଟର ଆଇଲ୍ୟାଣ୍ଡ କରୁଛେଁ। ପହଲା ଏଲିଗେଟର ଆଇଲ୍ୟାଣ୍ଡ କହୁଥିଲି, କିନ୍ତୁ ଇ ଫଟୋ ଇଟା କଲା ପରେ ମୁଇଁ ଇହାଦେ ଯେନ୍ ଏଲିଗେଟର କୁମ୍ଭୀରକେ ନେଇକରି ଫିଲ୍ମ ବନାମି କହୁଛେଁ, ସେଟା ମୁଇଁ 3Dରେ। ସେ କେଟଲ ଆଇଲ୍ୟାଣ୍ଡର ଯେନ୍ କଥା କହୁଥିଲେ, ଆଜ୍ଞା। ହୀରାକୁଦ। ହଁ, ସେଇ ଆପଣ ଯେନ୍ତା କଥା ହଉଥିଲେ, ହଁ, ସେମ୍ ଜିନିଷ। ସେଟା, ସେନେ ଏଲିଗେଟର ମାନେ ଅଛନ୍, ଆଉ ସେଟା ଥ୍ରୀ ଡାଇମେନ୍ସନାଲ ଭିଡିଓ ଫିଲ୍ମ ହେବା। ଭିଡିଓ ଫିଲ୍ମ ହେବା, ତାହାକେ ଆମେ ଚଷମା ପିନ୍ଧିକରି ଶୋ କରାହେବା। ଆଉ ସେନେ ସବୁ ସଟ୍ ମାନେ ମୁଇଁ ପ୍ରି ଡିଫାଇନ୍ଡ ଆଉ ପ୍ରି ପ୍ଲାନିଂ ୱେରେ ନେବି, ଯେ ମତେ 3D ବନାବାର ଅଛେ, ଆଉ ତାକେ ଏନ୍ତେ କରି ନେବି। ଆଉ ସେ ସଟ୍ କୁମ୍ଭୀରଟା କିନ୍ଦ୍ରି ଦେବା, ପାଖକେ ମୁହଁ ଥିବା, କୁମ୍ଭୀର ଦୂରେ ଥିବା, କାହାକେ ମୁହେଁ ଜାକିକରି ହଲି ଦେବା, ସେ ଛିଟକିକରି ମୁଣ୍ଡଟା ପଡ଼ିଯିବା। ଇ ଟାଇପ୍‌ର ଜିନିଷ ମାନେ ସେନେ ଚିନ୍ତା ଅଛେ ଆଗକେ। ଠିକ୍। ସବୁବେଲେ ଶାନ୍ତନୁ ଦାସ ବାବୁ, ମୁଇଁ ଯେନ୍ତା ଜାନିଛେଁ, ଗୁଟେ ନୂଆ କରସନ୍, ମାନେ ନୂଆ ମାନେ ଯେନ୍ଟା ନାଇଁ ହେଇ। ଆଉ ଇ 3D photo ଆଜି ଗୁଟେ ଦିନ ଲାଗି ଏକ୍ଜିବିସନ୍ ହେଇଛେ, ଆଉ ଆମେ ଆଶା କର୍ମା ଯେ ଇ ଫଟୋ ଗୁଡ଼ାକ କେନ୍ସି ଗୁଟେ ଜାଗାରେ କି ଆପଣ ତାଙ୍କର୍ ସାଇଟ୍‌ରେ କି କେନ୍ସି ଜାଗାରେ ବାକିମାନଙ୍କୁ ଯେନ୍‌ମାନେ ଆଜି ଦେଖି ନାଇଁ ପାରି, ସେମାନେ ଯଦି ଦେଖବାର୍ ସୁବିଧା କିଛି ଅଛେ ବୋଲେ ଆମର୍ ଦର୍ଶକମାନଙ୍କୁ କହେବେ। ଏକଦମ, ଏକଦମ। ଇଟାକେ ମୁଇଁ ବହୁତ ଜଲ୍ଦି ମୋର୍ www.thechitrashala.comରେ ଅପଲୋଡ଼ କରବି। ସେନେ ଖାଲି ଆପଣଙ୍କୁ ଚଷମାଟେ ଦରକାର ପଡ଼ବା, ଯେନ୍ଟା ଅନଲାଇନ୍‌ରେ ଆମାଜନରେ ଆପଣଙ୍କୁ 20-25 ଟଙ୍କାରେ ମିଲିଯାଉଛେ। ଭଲ୍ କ୍ୱାଲିଟିର ନେବେ ବୋଲେ 100-150 ଟଙ୍କାରେ ମିଲିଯାଉଛେ। ଆରାମରେ ସେଟା ନେଇକରି ଆପଣ ସେନେ ବାକି ଭିଡିଓ ମାନେ ବି ଏନ୍ଜୟ କରିପାରବେ। କେନ୍ ଜାଗାରେ ଏଟା ମିଲିପାରବା, ସାଇଟ୍‌ଟା? ଏଟା ଆମାଜନରେ ଆପଣ ନାଇଁ, ଆପଣଙ୍କର ଫଟୋ ଗୁଡ଼ାକ। ଫଟୋ ଗୁଡ଼ାକ www.thechitrashala.com, chitrashala.com। ଦି ଚିତ୍ରଶାଳା। ଦି ଚିତ୍ରଶାଳା। thechitrashala.comରେ ଏଇ ସବୁ ଫଟୋ ଗୁଡ଼ାକ ଉପଲବ୍ଧ। ଫଟୋ ସବୁ ଅପଲୋଡ଼। ସେଟା କି କମ୍ପ୍ୟୁଟରରେ କିମ୍ବା ଲ୍ୟାପଟପରେ ଦେଖିଲା ବେଲକେ ଏନ୍ତା ଗୋଟେ ଚଷମା। ଆପଣ ମୋବାଇଲରେ ବି ଦେଖିବେ ବେଲେ ସେମ୍ ଇ ଚଷମାଟେ ଯଦି ଖାଲି ଅଛେ, ବେଲେ ଆପଣଙ୍କୁ ଦିଶବା। ଆଉ ଚଷମାଟା ଆମାଜନରେ ମିଲବା। ଆମାଜନରେ ମିଲବା। ବୋଲେ ଆପଣ ନିଜର ମୋବାଇଲରେ ବା ନିଜର କମ୍ପ୍ୟୁଟରରେ ବା ଡେସ୍କଟପ୍ କି ଲ୍ୟାପଟପରେ ଇ ସବୁ 3D photo, ଆଜ୍ଞା, ଦେଖିପାରବେ। ଯେନ୍ତା କି ଆମେ ଇନକେ ଗୁଟେ ଯିମା, ଆପଣ ସେଇ ସବୁ ଫଟୋ ଗୁଡ଼ାକ ଇନେ ଆପଣ ଡିସପ୍ଲେ କରିଛନ୍, ଇଟା ଗୁଟେ ଆପଣ ଡିସପ୍ଲେ ବୋର୍ଡ କରିଛନ୍, ହଁ। ଇନେ ବୋଧେ ଆପଣ ସେଇ 3D work ଗୁଡ଼ାକ ରଖିଛନ୍। ଏକ୍ଜାକ୍ଟଲି। ଇଟାକେ ବି ଏନ୍ତା ଆମେ ଯଦି ଚଷମା ଲଗେଇକିରି ଦେଖମା, ହଁ, ବୋଲେ ଆମକୁ ଥ୍ରୀ ଡାଇମେନ୍ସନାଲ ଫଟୋ ଦିଶବା। ପୁରା, ପୁରା। ମାନେ ନିଜର ଘରେ ଥାଇକିରି ବି ଆମେ ଆପଣ ଏଟାକେ ଏନ୍ଜୟ କରିପାରବେ। ଏନ୍ଜୟ କରିପାରବେ। ଏଟାକେ ଆମେ ଭିଡିଓ କ୍ଲିପ୍ କରିକରି ବି ୟୁଟ୍ୟୁବରେ ଅପଲୋଡ଼ କରମା। ଓ, ଭିଡିଓ କ୍ଲିପ୍ ବି ହେବା। ହଁ। ବୋଲେ ଗୁଟେ ଗୋରେ ଜଣେ ଦେଖିପାରବେ। ମେ ବି ଏଟାକେ ଯଦି ଆପଣ ସ୍କୋପ୍ ଦେବେ ଆପଣଙ୍କ ଟିଭି ମାଧ୍ୟମରେ, ମୁଇଁ ଏଟା ଦେଇଦେବି। ହଁ, ଆମେ ବହୁତ ଖୁସି ହେବୁ। ଆମର ବହୁତ ଗୁଡ଼େ ଦର୍ଶକ ଅଛନ୍ ଆପ୍ ମାଧ୍ୟମରେ ଆଉ, ଏକଦମ, ଏକଦମ। ଫେସବୁକ୍ ଆଉ ଇଏ ମାଧ୍ୟମରେ, ୟୁଟ୍ୟୁବ୍‌ର ଚ୍ୟାନେଲ୍‌ରେ, କାରଣ ଇଟା ବେଶୀ ଲୋକ୍ ଦେଖବାର୍ କଥା। ଏଟା ହିଁ ଆମର ଉଦ୍ଦେଶ୍ୟ। ଉଦ୍ଦେଶ୍ୟ। ଆପଣ ତ ଆଉ ଗୁଟେ ଦିଗ, ଏଇଟା ଏତେ ଖର୍ଚ୍ଚା ହେସି, ଆଉ ଆପଣ କାହାରିକେ କେବେ ମୁଇଁ ମାନେ ମାଗବାର୍ ଯାଚବାର୍ ମୁଇଁ ନାଇଁ ଦେଖି। ଆଜ୍ଞା, ଆଜ୍ଞା। ବିଭିନ୍ନ ସ୍ପନ୍ସର ଥାଇ ପାରନ୍, କିନ୍ତୁ ଏନ୍ତା ଗୁଟେ ଇନୋଭେଟିଭ୍ ଜିନିଷ, ଆଉ ଯେନ୍ଟା ଆଗରୁ ନାଇଁ ହେଇ, ସେଟାକେ କରବାର୍ ଲାଗି ବହୁତ ପଇସା ଖର୍ଚ୍ଚା ହେସି। ଆଜ୍ଞା। ସେ ସବୁକେ ଆପଣ କେନ୍ତା କରି ମିଟ୍ କରସନ୍? ଆପଣ ବହୁତ ଖୁସି ଅନୁଭବ କରସନ୍ ପଇସା ଖର୍ଚ୍ଚା କଲେ? ଖୁସି ଏଥିର୍ ଲାଗି କରସି, ଘରେ ମୋର୍ ବହୁତ ରାଗ ହେସନ୍ ପଇସା ଖର୍ଚ୍ଚା କଲା ବେଲକେ, କିନ୍ତୁ ମୁଇଁ ଯେନ୍ ସାଲାରୀ ପାଏସି, ତାର୍ କିଛି ଗୁଟେ ମୋଟା ଅଙ୍କଟେ ମୁଇଁ ମୋର୍ ଇନୋଭେଟିଭ୍ କାମରେ ଖର୍ଚ୍ଚା କରସି। ଅଭ୍ୟାସ ମୋର୍ କିଛି ଖରାପ ନାଇଁନ, ନାଇଁ। କିନ୍ତୁ ଇଟା ଗୁଟେ ମୋର୍ ନିଶା, ଯେନ୍ଟା କି ଖର୍ଚ୍ଚା ମୁଇଁ ମୋର୍ ସାଲାରୀରୁ କରସି। ଏବେ କିଛି କିଛି ମୋର୍ ସାହାଯ୍ୟ କରସନ୍, ଯେନ୍ତା ଇଥର HDFC ଆମକୁ କିଛି ସାହାଯ୍ୟ କରିଛେ। ଆଉ ଇଟାକେ ମେଫେୟାରରେ ସେ ଡିକ୍ଲେୟାର କଲା ଆଜି ଯେ ବଡ଼ ଆକାରରେ ଷ୍ଟେଟ୍ ଲେଭେଲରେ ଇଟାକେ ହାଇଲାଇଟ୍ କରବା, ଆଉ ମାସେ ଭିତରେ ଇଟାକେ ପ୍ରୋସେସ୍ କରବା। ଆଜି ଆପ୍ରୁଭ୍ କରିଦେଲା। HDFC। ଆଜ୍ଞା। ସ୍ପନ୍ସର କରବା ମେଫେୟାର ହୋଟେଲ ମାନକେ। ହଁ, ସେ ଟୋଟାଲ କି ଭୁବନେଶ୍ୱର ମେଫେୟାରରେ? ଭୁବନେଶ୍ୱର ମେଫେୟାରରେ। ଆଚ୍ଛା, ଆଚ୍ଛା, ବହୁତ ବଢ଼ିଆ। ଆମର୍ ସାଙ୍ଗେ ଗୁଟେ ଦର୍ଶକ ବା ଦର୍ଶିକା ବା ଯାହା କହୁନ୍ ଆମର୍ ସାଙ୍ଗେ ଅଛନ୍, ତାଙ୍କର ଗୁଟେ ଇଣ୍ଟରଭ୍ୟୁ ନେମା। ଇଟା ଆମେ ଆମର୍ ସାଙ୍ଗେ, we can do like this, ବସୁନ୍ ଆପଣ ବି। ଆପଣ ଇ ଯେନ୍ ଦେଖିଲେ, କେନ୍ତା ଲାଗୁଛେ ଆପଣଙ୍କୁ? ଆଗରୁ ତ ଏଇଟା ନାଇଁ ଦେଖିଥାଇ, ଚଷମାଟା ଲଗେଇଦେବେ। ଏଟା ବହୁତ ବଢ଼ିଆ ଦିଶୁଛେ। ଏନ୍ତାଟା ତ ଆଗରୁ ଦେଖି ନାଇଁ ଥାଇ, ସିନେମା ଥି ଦେଖିଥିଲି, କିନ୍ତୁ ଆଜି ହୋଟେଲ ଡଲଫିନ୍ ଥି ହଉଛେ ବୋଲିକିରି ମୁଇଁ ଶୁନଲି। ଆଉ ଏଟା ରାତିର୍ 10 ବଜେ, ମୋର୍ ଦିନ ଯାକର ମୁଇଁ ଟିକେ ବିଜି ଥିଲି ବୋଲେ ରାତିର୍ 10 ବଜେ ଏଇଟା ଆସିଛେ ଆଉ ଦେଖୁଛେ, ବହୁତ ବଢ଼ିଆ ଲାଗୁଛେ। ଆଉ ସମସ୍ତେ ଆସିକିରି ଏଥର ଯେନ୍ ମାନେ ନାଇଁ ଦେଖିବି, ଆସିକିରି ଯେନ ହେବା, ଯେନ ଆରେଞ୍ଜ କରିଥିବେ ଶାନ୍ତନୁ ବାବୁ, ଯାଇକିରି ଟିକେ ଦେଖିବେ। ଆଉ ଏତ୍କି କହିବି। ଧନ୍ୟବାଦ। ଆପଣମାନେ ଦେଖୁଥିଲେ ଶାନ୍ତନୁ ଦାସଙ୍କର 3D photo exhibition. ଆଉ ଏଇଟା ଯେନ୍ତା କହିଲେ ଦିଚିତ୍ରଶାଳା.comରେ। ପଶ୍ଚିମାଞ୍ଚଳ ଟିଭିରେ। ଆଉ ଆମର୍ ପଶ୍ଚିମାଞ୍ଚଳ ଟିଭିରେ ତ ଗୋଟେ ବହୁତ ବହୁତ ଧନ୍ୟବାଦ, କୃତଜ୍ଞତା ଜଣାମି ଯେ ସେ ତାକେ ଗୋଟେ ଯଦି ଲୁପ୍ କରିଦେବେ, କ୍ୟୁ କରିଦେବେ ବା ଗୋଟେ ସିରିଜ୍ କରିଦେବେ। ନାଇଁ, ମୁଇଁ କପିରାଇଟ୍ ସହ ଆପଣଙ୍କୁ କପିରାଇଟ୍ ସହ ଦେଇଦେବେ ବୋଇଲେ ଆମେ ୱିଥ୍ ମ୍ୟୁଜିକ୍ ଆମେ ତାର୍ ଏନିମେସନ୍, ହଁ, ପ୍ଲେ କରିପାରମୁ, କିନ୍ତୁ ତାର୍ ଲାଗି ଆପଣଙ୍କୁ ଗୋଟେ ଚଷମାଟା ନେବାକେ ପଡ଼ବା। ଆଉ ଚଷମାର ଦାମ ବେଶୀ ନାଇଁ, 25 ଟଙ୍କା। ଆଉ ସେଟା ଆମାଜନରେ ମିଲୁଛେ। ତାର କାଣା ବୋଲିକିରି ଲେଖବେ, 3D। ଆମାଜନରେ 3D glasses, paper 3D glasses. Paper 3D glasses, ସେଟା ପେପରରେ ତିଆରି ହେଇଛେ। ଆଉ ଏଇଟା ଘିନବେ ବୋଲେ ଘରେ ଆପଣ ଏନ୍ଜୟ କରିପାରବେ। ଛୁଆମାନେ ବିଶେଷ କରି ଯେନ୍ମାନେ ଫ୍ୟୁଚର ଜେନେରେସନ୍ କିଛି ଇନୋଭେସନ୍ ଚାହୁଁଛନ୍, ସେମାନେ ଦେଖିପାରବେ। ଶାନ୍ତନୁ ବାବୁଙ୍କୁ ଲାଷ୍ଟ ୱାର୍ଡ, ଆମର୍ ଦର୍ଶକମାନଙ୍କର ଲାଗି ଦୁଇ ପଦ କହେବେ ଆଉ ଆମେ କନକ୍ଲୁଡ କର୍ମା। ଇଟା ଗୁଟେ ଇନୋଭେଟିଭ୍ ଜିନିଷଟିଏ, ସମସ୍ତେ ଦେଖୁନ୍, ଇଟାକେ ଏନ୍ଜୟ କରୁନ୍। ଆଗାମୀ ଦିନମାନକେ ଇ କ୍ରିଏଟିଭିଟିକେ ନିଜର୍ ପିଲାମାନକୁ ଏନ୍ତା ୱେରେ କରୁନ୍ ଯେ ସେମାନେ କ୍ରିଏଟିଭ୍ ହେବେ ଆଉ କିଛି ନୂଆ କରିପାରବେ। ଗତାନୁଗତିକ ପଢ଼ାପୁଢ଼ି ଛାଡ଼ିକରି ତାର୍ ସାଙ୍ଗେ ସେମାନେ କିଛି ଗୁଟେ କ୍ରିଏଟିଭ୍ କାମ କରିପାରବେ, ତାଙ୍କର୍ କ୍ୟାରିୟର୍କେ ବି ଭଲ୍ ଦେବା ଆଉ ଗୁଟେ ଆମର୍ ସମାଜକେ ବି ନୂଆ ଦିଶାରେ ନେବା। ଧନ୍ୟବାଦ।